ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଅଞ୍ଜଲି ବେହେରା ଆପଣମାନଙ୍କୁ ମୋର ୟୁଟ୍ୟୁବ ଚ୍ୟାନେଲ ସମ୍ବଲପୁରୀ ବ୍ଲଗ କୁଇନକେ ସ୍ୱାଗତ କରୁଛେଁ। ଆଉ ଆପଣମାନେ ତ ମୋର ଥମ୍ବନେଲ ଦେଖିକିରି ଜାନି ସାରବେନ କି ଆଜିର ଭିଡିଓଟା କାଣା ଏ ଯେ। ମୋର ବିହାଘରଟା ବହୁତ ଅସୁବିଧାରେ ହେଇଥିଲା। ତ ଛାଡୁନ୍, ହେ ବିଷୟରେ ମୁଇଁ ପଛେ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ମୋର ଜଣେ ସବସ୍କ୍ରାଇବରଟେ, ତାଙ୍କର ନାଁ ହେଲା ଜ୍ୟୋତି ରାଉତ, ସେ ମତେ ବହୁତ ଥର କହିଲେନ କି ଦିଦି, ତମର ମ୍ୟାରେଜ ଭିଡିଓଟା ସେୟାର କର ବୋଲି। ତ ଆସୁନ୍ ସିନା ଦେଖମା ମୋର ମ୍ୟାରେଜ ଆଲବମ। ଇଟା ମୋର୍ ଶାଶୁଘର ଆଡ଼ର୍ ଆଲବମ୍ ଏ। ଇଟା ମୋର୍ ମାମୁଁ ଶ୍ୱଶୁର ଘରେ ମଉଲା ଭାର୍ ନେଇକରି ଆସିଛନ୍। ତାରପରେ ଇଟା ଆଜ୍ଞାଙ୍କ ଘରର୍ ସାଇଡ୍‌ରେ ହଲ୍ଦି ରସମ୍ ଏ। ଇଟା ଆଜ୍ଞା କାକେର୍ ମୁହେଁର୍ ବାନ୍ଧୁଛନ୍। ଇଟା ବଡ୍ ଦାଦା ଅନ୍, ତାଙ୍କର୍ ନଖ୍ କାଟୁଛନ୍। ଇଟା ମୋର୍ ଶାଶୁଘରୁ ବରାତି ବାହାରୁଛନ୍। ଇଟା ବରାତି ଥି ଜୋରସୋର ନାଚି ଷ୍ଟାର୍ଟ ହେଇଗଲାନ। ଇଟା ମୋର୍ ଶାଶ୍ ଇଟା ଶଙ୍ଖ ଫୁକୁଛନ୍, ଆଉ ଇଟା ମୋର୍ ବଡ୍ ଦିଦି ଅନ୍, ଆଉ ଇଟା ସାନ୍ ଦିଦି ଡ୍ୟାନ୍ସ କରୁଛନ୍। ଇଟା ମୋର୍ ଶ୍ୱଶୁର୍ ମାନେ ଆଉ ମୋର୍ ଦିଦି ମାନଙ୍କର୍ ଶ୍ୱଶୁର୍ ମାନେ ଚାରି ସମଧି ମିଶିକିରି ନାଚୁଛନ୍। ବରାତି ବାଲେ ଇଟା ମନ୍ଦିରକେ ପହଞ୍ଚି ଗଲେନ। ଇଟା ମୋର୍ ବଡ୍ ମାମୁଁ ଜୁଏଁ ବରନ୍ କରୁଛନ୍। ମୋର୍ ମା ଇଟା ଗାଲ୍ ସେକୁଛନ୍। ତାରପରେ ମନ୍ଦିର ଭିତରକେ ଆସିକରି ବିହା ବସଲୁ। ଇଟା ମୋର୍ ସୁରୁବାପା ସୁରୁମା ହାତ୍ ଧରଉଛନ୍। ଏବେ ବିହା ସରଲା, ଏବେ ମୋର୍ ବାପାକେ ଭେଟବାର୍ ଲାଗି ଆମେ ଘରକେ ଯାଉଛୁଁ। ଇଟା ମୋର୍ ବାପା ଅନ୍, ତାଙ୍କର୍ ଦେହ ଭଲ୍ ନାଇଁ ଥାଇ, ତ ହେ କଥା ମୁଇଁ ଆପଣମାନଙ୍କୁ ପଛେ ବତାମି, କାଣା ହେଇଥିଲା ଯେ ମୋର୍ ବାପାକେ। ଏଛେନ୍ ମତେ ଇଟା ଭୁଆସେନ୍ ବଟଉଛନ୍। ଏବେ ଇଟା ମୁଇଁ ମୋର୍ ଶାଶ୍ ଘରକେ ପହଞ୍ଚି ଗଲିନ।